ଜୟ ଶ୍ରୀ କୃଷ୍ଣ, ରାଧେ ରାଧେ। ମୁଇଁ ବିଜୟଲକ୍ଷ୍ମୀ ତ୍ରିପାଠୀ ଆପଣମାନଙ୍କର ଆଉ ଗୁଟେ ଭିଡିଓରେ ସ୍ୱାଗତ କରୁଛେଁ। ତ ଆଜି ଦେଖମା ଚାଲୁନ୍ ଆମର୍ ପାଟନାଗଡ଼ ଧନୁଯାତ୍ରା, ଯେନ୍ଟା କି କଂସ ଦରବାରରେ ହେଇଛେ, ଆର୍ ଯାହା ଗୁଟେ କବି କହିଛନ୍, ତାହା ଆମେ ଚାଲୁନ୍ ଶୁନମା। ଆଉ ବହୁତ ବଢ଼ିଆଁ ଲାଗ୍ସି, ଆର୍ ତାଙ୍କର୍ କବିତା ହିଁ ବହୁତ ବଢ଼ିଆଁ। ତ ଚାଲୁନ୍ ଦେଖମା। ମୁଇଁ ବୋଇଲି, ଗୁରସ୍ ଚାହା ଟିକେ ପିଇମା, ଏତେ ବାଟ ଆଇଛୁ, ଲାଲ୍ ଚାହା କିଏ ପିଇବା? ଯେ ଗାଏ ଗୁରସର୍ ପିଇବ କି ଭଇଁସ୍ ଗୁରସର୍ ପିଇବ? ଫେର୍ ବୋଇଲା, ଗାଏ ଗୁରସର୍ଟା ପିଇଲେ ଭଲ୍ ହେତା ଭାଇ ବୋଇଲି। ଯେ କଲିଆ ଗାଏଟା ପିଇବ କି ଧୁବଲି ଗାଏଟା ଫେର୍ ପିଇବ ବୋଇଲା। ଆରେ ଭାଇ, ଗାଏ ଥି କାଣା, ରଙ୍ଗ ଥି କାଣା, ଯେ ଗୁରସ୍ ତ ଧୋକ୍ ଫର୍ ଫର୍, ଯେନ୍ ଗାଏର ଗୁରସ୍ ଅଛେ, ଯେ ଗ୍ୟାସ୍ ଥି ତତାମି କି ଚୁଇଲ୍ ଜାଲମି ବୋଇଲା। ଆରେ ଗ୍ୟାସ୍ ଥି ତତାଲେ ଜଲଦି ହେବା, ମୁଇଁ ତ ଧନୁଯାତ୍ରା ଯିମି, ମହାରାଜର ଆଦେଶ ଅଛେ, ଏତେ ଲେଟ୍ ରେ କିଏ ଚାହା ପିଇବା? ଭାଇ, ଗ୍ୟାସ୍ ଥି ତତା। ଯେ ମଗେ ତତାମି କି ଗଞ୍ଜେ ଫେର୍ ବୋଇଲା। ଆରେ ମଗେ ହେଣ୍ଡିଲ୍ ଲାଗିଛେ, ଛାନବାର ସୁବିଧା, ଧରବାର ସୁବିଧା। ଠିକ୍ କହିଲ ଯେ ଆଜ୍ଞା, ଯେ ମୁଇଁ ଖୁରି ଥି ଛାନମି କି କେଟଲି ଥି ଛାନମି ବୋଇଲା। ପଡୁ, ଏ ଧର ଦେଇଥିବୁ ଯେତେ ଯାହା, ଯାହାକେ ଦେଖୁ ଖାଇ ସାରଲେ ହାତ ପୁଛି ପୁଛି ସଭେ ବୋଲୁଛନ୍, ଆଜକାଲ ହେବା କାଏଁ ଗୋ ଢୁକେ ଚାହା, ହେବା କାଏଁ ଗୋ ଢୁକେ ଚାହା, ହେବା କାଏଁ ଗୋ ଢୁକେ ଚାହା। ସକାଲ ପାଇଲେ ଯାର ଘରେ ଦେଖ ଲାଗିଥିସି ଚାହା ବନା, ଆରେ କିଏ ଖୁଜୁଥିସି କାଶ୍ମୀର ଥାଲି, ଆରେ କିଏ ଖୁଜୁଥିସି ଗିନା, ଆର୍ ଚାହା କପରୁ ଗରେ ଉପଲେ ଇ ମନ୍ତ୍ରିମଣ୍ଡଳ ବି ଯାଏସି ଭାଙ୍ଗି, ଆର୍ କେଡ଼େ କେଡ଼େ କଥା ଫୁସ୍କି ଯାଉଛେ ମହାରାଜ, ଇ ଚାହା ଢୁକେର୍ ଲାଗି, ଇ ଚାହା ଢୁକେର୍ ଲାଗି, ଇ ଚାହା ଢୁକେର୍ ଲାଗି। ଟୁକେଲ ଦେଖି ଯାଇଥିବେ, ଶିକାର ଭାତ ଭୁତି ଦେଇକରି ବଢ଼ିଆ ଆରେଞ୍ଜମେଣ୍ଟ କରିଥିବା, ସବୁ କରିଥିବା। ଯେତେବେଲେ ଟୁକେଲ ଖାଲି ଚାହା ଟିକେ ଧରିକରି ଆଇବା, ଏନ୍ତା ଏନ୍ତା କରି ମହାରାଜ, ଯଦି ଚାହା ପାନିଆ ହେଲା, ସାଙ୍ଗେ ସାଙ୍ଗେ ସେ ଆର ଲୋକ ବସନ୍, ଯେତେ ଚାହା ଦେଲେ, ବାବୁ ପାନିଆ ଚାହା ଦେଲା, ଇଟା ନେଇ ଯାଇପାରେ। କେଡ଼େ କେଡ଼େ କଥା ଫୁସ୍କି ଯାଏସି, ଇ ଚାହା ଢୁକେର୍ ଲାଗି। ସକାଲେ ସକାଲେ କେଭେ କେନ୍ତା ହେସି ଯାହାକେ ଜର୍, ସେ ବୋଲସି, ଏ ବାବୁର ମାରେ, ଜଲଦି ଚାହା ଟିକେ କର୍। ଜହ ଜଲଦି ଗାଧି ଗୁଧା ଦେଲେ, ଖର୍ ଖରାଲେ ତଣ୍ଟି, କିଏ ବୋଲୁଥିସି ଲାଲି ଚାହା ଦିଅ, ଦେଖ ତ ପକେଇ କରି ଶୁଣ୍ଠି, ଶୁଣ୍ଠି ଟିକେ ପକେଇକିରି ମତେ ଚାହା ଟିକେ ଦିଅ। କିଏ ତ ବୋଲସି ସକାଲ ପହରୁ ଦୁଖେଇ ଯାଉଛେ ମୁଡ୍, ଜଲଦି କରି ଚାହା କପେ ଦିଅ ରେ, ପିଇଲେ ସୁରୁତ ଲାଗତା ଟୁଣ୍। ଦେଖୁନ୍ ତ, ଧନ୍ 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 ଚାହାରେ, ଧନ୍ ଧନ୍ ତୋର୍ ଲୀଲା, ତୁଇ ଖାଇ ହେସୁ, ତୁଇ ପିଇ ହେସୁ, ମହାରାଜ ଶୁନିଦେଲେ ହେବା ଥିଲା। ଶୁନ ତ ଅଛୁ। ହଁ। ତୁଇ କହିଲା ପରେ ମତେ ବି ଲାଲି ଚାହା ଟିକେ ପିଇ ପିଇ ଲାଗଲା। ଆରେ ବାପରେ! ସମିଆ ଦେଖିକରି ଦେଲି କହି, ସମିଆ ଦେଖିକରି ଦେଲି କହି, ଆର୍ ମହାରାଜ କହୁଛନ୍, ମୁଇଁ ଟିକେ ଚାହା ଦେମି ପି, ଜଲଦି ଚାହା ଦିଅ ରେ ବୋଇଲା। ଆରେ ଦେଖ, ଗୁଟେ କଥା ମହାରାଜ, ଗୁଟେ ନ ଜିନିଷ, ଯେ ଇ ଗୁଟେ ଜିନିଷ ଦୁଇଟା ହେସି, ଖାଇ ବି ହେସି, ପିଇ ହେସି। ଆମର୍ ଆଡ଼େ ଆମେ ଚାହା ପିଉଛୁ। ଆର୍ ସିଆଡ଼େ ପରେ ଚାହା ଖାଏସନ୍ ପରେ, ଚାହା ଟିକେ ଖାଏମା। ଆରେ ଭାଇ, ସେ ଭାଲ ମହାରାଜ। ଇ କଟିଆ ବନ୍ଦ। ହଁ, ଗୋପପୁର ଆଡ଼େ ବୋଲୁନ୍। ହଏ। ଆରେ ଧନ୍ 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 ଚାହାରେ, ଧନ୍ ଧନ୍ ତୋର୍ ଲୀଲା, ତୁଇ ଖାଇ ହେସୁ, ତୁଇ ପିଇ ହେସୁ, ଦେଖ ତ ଶୁନିଦେଲେ ହାବା ଢିଲା, କେନ୍ ଠାନେ ଚାହା, କେନ୍ ଠାନେ ଚାଏ। ଦେଖିବେ ମହାରାଜ, ଆମର ଆଡ଼େ ଆମେ ଚାହା ପିଇମା ବୋଲୁଛୁ। ରେଲ କେନ୍ ବଲେ ଗଲେ ତାର ଆବାଜ ବଦଲି ଯାଉଛେ ନା। ଏ ଚାଏ, ଏ ଚାଏ, ଏ ଚାଏ। ସେଟା ପରେ ଚାହା। ଆରେ ତୁଇ ଖାଇ ହେସୁ, ତୁଇ ପିଇ ହେସୁ, ଶୁନିକରି ହାବା ଢିଲା, ଦେଖ ତ ତୁଇ କେନ୍ ଠାନେ ଚାହା, ଦେଖ ତ ରେ ତୁଇ କେନ୍ ଠାନେ ତୁଇ ଚାଏ, ଆର୍ କିଏ କହୁଥିସି ଢୋକ ଢୋକ, କିଏ ପିଉଥିସି ଢୋକ ଢୋକ କରି, କିଏ ବି ତ ଚାହା ପିଏ, ଇ ବାସି ପଖାଲେ ନୁନ୍ ମିର୍ଚା ମହାରାଜ, ସେ ଗୁର୍ ଭୁଜା ଗଲା କାହିଁ? ଇ ବାସି ପଖାଲେ ନୁନ୍ ମିର୍ଚା, ସେ ଗୁର୍ ଭୁଜା ଗଲା କାହିଁ? ଆର୍ ଦେଖ ସୁନ୍ଦରୀ ଭଂସା ଫୁଲରେ, ଦେଖ ଚାହାର ପଛେ ସଭେ ବାଇ, ଚାହାର ପଛେ ସଭେ ବାଇ, ଚାହାର ପଛେ ସଭେ ବାଇ। ମହାରାଜ, ଆପଣଙ୍କର ଆଦେଶ ଅଛେ, ବଫେ କବିତାକେ ପଢ଼ମା କେଁ? ବହୁତ ସୁନ୍ଦର କଥା। ଆପଣ ଅତି ଶୀଘ୍ର ବଫେ କବିତା ଗୁଟେ ପଢ଼। ଆଜିକାଲି ସବୁଆଡ଼େ ତ ବଫେ ଚାଲଲାନ। ମୁଇଁ ତ ଘାଏ ଘାଏ ଭାବସି, ଦେଖ ତ ବାବୁ, ଏ ପଇସା ଦେଇକିରି କବିକେ ଡାକିଛ ସତେ, ଆର୍ ଏତ୍କି କମ୍ ଟାଇମ୍ କାଏଁ ମହାରାଜ ଦେସ, ମତେ ବାଗିର୍ ଲାଗ୍ସି। କବିତାଟେ ତ ପଢ଼ମି ନେ, ଅଧାରୁ ତ ନି ଛାଡ଼େ। ମୁଇଁ ନିହେଲା ଜାଗା ମାଡ଼େ ନାଇଁ ମହାରାଜ, ଆର୍ କବିତାକେ ଅଧା ଦିନ ଛାଡ଼େ ନାଇଁ। ଆପଣଙ୍କର ଆଦେଶ ଶିରୋଧାର୍ଯ୍ୟ। ମିଲେ ନାଇଁ ମିଲେ ରାଜ କରୁଥିସି ଖଲି। ଆର୍ ହେନ୍ତା ଭୁଜିକେ ଆଏଜ୍ କାଲି ଲୋକ୍ କହେସନ୍ ବଫେ ବୋଲି, ଆରେ କହେସନ୍ ବଫେ ବୋଲି, ଆରେ କହେସନ୍ ବଫେ ବୋଲି। ଇ ଟେବୁଲ ଉପରେ ଆଇଟମ ମାନେ, ଇ ଟେବୁଲ ଉପରେ ଆଇଟମ ମାନେ ମେଛା ମୁରି ମୁରି ଥିସନ୍ ବସି, ଆର୍ ଖଲି ଧରିକରି ଠିଆ ହେଇଦେଲେ ଦେଖ ତ ମୂଲ୍ କିନା ଦେସନ୍ ହସି, ମୂଲ୍ କିନା ଦେସନ୍ ହସି। ଆଇଟମ ମାନେ ଟେବୁଲ ଉପରେ ଆରାମରେ ବଇଥିସନ୍। ଯେନେ ବି ଲୋକ୍ ଖଲିଟେ ଧରିକରି ଏନ୍ତା କରି ଠିଆ ହେଇଦେଲେ, ବେଟା ଖଲି ଧରିକରି ମାଗୁଛୁ କିନି ବୋଲସନ୍ ଆଇଟମ ମାନେ। ଆରେ ମେଛା ମୁରି ମୁରି ଟେବୁଲ ଉପରେ ଆଇଟମ ଥିସନ୍ ବସି, ଖଲି ଧରିକରି ଠିଆ ହେଇଦେଲେ ମୂଲ୍ କିନା ଦେସନ୍ ହସି। ଆରେ ଯିମୁ କି ନାଇଁ ଯିମୁ ମନର ଭିତରେ ସେମାନେ ହଉଥିସନ୍ ଖାଲି ଭାବି, ଖଲିକେ ଯିମି ବଏଲେ ବି ଯାଇ ନାଇଁ ପାରନ୍। ଦେଖ ତ ବାଟୁର ହାତେ ଚାବି, ବୁଆ ତ ଇଆଡ଼େ ଅଛେ, ବାଢ଼ଲେ ତ ଖଲିକେ ଯିବେ। ଦେଖ ତ ବାଟୁର ହାତେ ଚାବି, ଶହେ ଜୁହାର ତାର ମା ବୁଆକେ, ଯେ ବନେଇଛେ ବଫେ ଟୁଆ। ଯେତେ ଘାଣ୍ଟଲେ ବି 2 ଫୁଟ ନୁ, ଦେଖ ତ ଏତକା ନାଇଁ ଆସେ ମୋର ବୁଆ, ଏତକା ନାଇଁ ଆସେ ମୋର ବୁଆ। ବହୁତ ଥଟ୍ଟା ଚିଟକା କରସନ୍। ମୁଇଁ ତ ଭାବସିଁ ଫୁଟ 5 ହେବା କାଏଁ ସେ ବୋଲି, କିନ୍ତୁ ସେ ଝୋଲ ଏତ୍କି ଆର୍ 2 ଫୁଟ ହେବା। ଗୁଟେ ଭୁଜିକେ ଯାଇଥିଲି ମୁଇଁ ବରାତି, ଯେ ସେନେ ଏନ୍ତା ହିସାବେ ଦଉଥିଲେ ଯେ କାବୁଲି ଚନା ଦିଏ, ଯେ ଚନା ଦୁଇଟା ଆସେ ଆର୍ ଝୋଲ ଟିକେ ଆସେ। ମୁଇଁ କେତେ କରିଦେମି, ଦୁର୍ବଲିଆ ଲୋକ୍ ବୋଲି, ଭାଇ ଆଉ ଟିକେ ଦେଇଦିଅ ଇ ଚନାକେ କହିଲି। ଶିକାର ହେଲେ ମାଗରେ। ସେ ବୋଇଲା, ଆଜ୍ଞା 30 ଥର ଆଇଲେ ବି ଦେମି ବୋଇଲା। ମୁଇଁ ତାରୁ ନାପଲି, ଇ 20-20 ମିଟର ଯଦି ଯିମି, ଅଧା କିଲୋମିଟର, 30 20 600 ମିଟର ଯଦି ଯିମି, ମୁଇଁ 30 ଗୁଣା 60 ଚନା ପାଏମି, ଆର୍ 30ଟା ସେ ଚାମଚ ଦି ଝୋଲ ପାଏମି। ଏରେ ବୁଆ, ଇ ଭୁଜି ନାଇଁ ଖାଇ ହୁଏ ବୋଇଲେ। ଆର୍ ମୁଇଁ ସେ ଭୁଜିନୁ ପଲେଇ ଆଇଲି। ଶହେ ଜୁହାର ତାର ମା ବୁଆକେ, ଯେ ବନେଇଛେ ବଫେ ଟୁଆ, ଯେତେ ଘାଣ୍ଟଲେ ବି 2 ଫୁଟ ନୁ ଅଟକା ନାଇଁ ଆସେ ମୋର ବୁଆ। ଆର୍ ଯେନେ ଦେଖବୁ ଲୋକ୍ କୁର୍ଦୁ ବଇଛେ ଯେନ୍ତା ହାଟ, ଆର୍ ଠିକ୍ ଜାନିଥିବୁ ହେଟାନେ ଭେଟାରେ, ଥିବେ ଗୁପଚୁପ ଆର୍ ଚାଟ, ଥିବେ ଗୁପଚୁପ ଆର୍ ଚାଟ, ଥିବେ ଗୁପଚୁପ ଆର୍ ଚାଟ। ବଡ଼ ଭିଡ଼ ହେଇଥିସନ୍ ଗୁପଚୁପ ଆର୍ ଚାଟ ନେ। ସେନେ ଦେଖବେ ଯେ ଆର୍ ପଚରାବାର ନାଇଁ ପଡ଼େ, ସେନେ ଗୁପଚୁପ ହେଇଥିବା। ସଭେ ସମକୁ ପଚରା ପୁଚରି କେନେ ମିଲୁଛେ ଦୋସା, ଦୋସା ଗୁଟେ ଲାଗି ଅଧ ଘଣ୍ଟା ଠିଆରେ ଛାଡ଼ିବେ ଖାଇବାର ଆଶା। ଆର୍ ଅକସ୍ମାତ ଯଦି ଦୋସା ପାଇଗଲୁ, ତୋର ଜୀବନଟା ହେଲା ଧନ୍ୟ। ଆର୍ ଏନ୍ତା ଲାଗ୍‌ସି ମହାରାଜ ଅର୍ଜିଥିଲୁ, ଦେଖ ତ କୋଟି ଜନମର ପୁଣ୍ୟ, ଆରେ କୋଟି ଜନମର ପୁଣ୍ୟ, ଆରେ କୋଟି ଜନମର ପୁଣ୍ୟ। ଦାଇଲ ବୋଲୁଥିସି, ଫଟା କପାଲ ମୋର୍, ଦିନ ଗଲା ଭାଲି ଭାଲି, ଯାହାକେ ଦେଖବ ଭାତର ଉପରେ ରେ ଦଉଛନ୍ ମତେ ଢାଲି। ତରକାରୀ ଖଟାର ଭେଦଭାବ ନାଇଁ, ଏକାକାର ତୁହେ ସତେ। ତରକାରୀ ଖଟାର ଭେଦଭାବ ନାଇଁ, ଏକାକାର ତୁହେ ସତେ। ମସରୁମ ବୋଲୁଛେ ଦୟା କର ରେ ଭାଇ, ଦେଖ ତ ଖଲିଥି ଠାନ୍ ଟିକେ ଦିଅ ମତେ, ଠାନ୍ ଟିକେ ଦିଅ ମତେ, ଆରେ ଠାନ୍ ଟିକେ ଦିଅ ମତେ। ଚିପ୍ସ ବୋଲୁଥିଲା, ଆରେ ଚିପ୍ସ ବୋଲୁଥିଲା ଧର ଧର ମତେ। ମୁଇଁ ତ ଖଲିନୁ ତଲକେ ଗଲିନ ଉତରି। ଆର୍ ପାପଡ଼ ବୋଲୁଛେ ଦୟା କର ରେ ଭାଇ, ମୁଇଁ ତ ପରିଛା ଗଲିନ ବୁତରି, ପରିଛା ଗଲିନ ବୁତରି, ଆରେ ପରିଛା ଗଲିନ ବୁତରି। ପାପଡ଼କେ ଭାତ ଦାଇଲ ଦେଇଥିବେ, ତାର ଉପରେ ଦେଇଥିବେ, ତାର ଆର୍ ହେଜାର ଟଙ୍କା ଲକ୍ଷ୍ମୀ। ଦେଖ ତ ପାପଡ଼ ବୋଲୁଛେ ଦୟା କର ଟିକେ, ପରିଛା ଗଲିନ ବୁତରି। ଖଲି ଚାରି କରା ଦନା ପଡ଼ିଥିଲା, ପଡୁଥିଲା ଦେଖ ତ ବସୁଥିଲେ ଚକା ପାରି, ଭାତ ଦାଇଲ ଆମିଲ ବାଢ଼ି ଦଉଥିଲେ, ତରକାରୀ ଖିରି ପୁରୀ। ଦେଖ ତ ସେ ଭାବର ପରସା, ସେ ଭାବ ଗହ ଗହ, ଦେଖ ତ କେଭନୁ ଗଲାନ ହଜି। ଭାବର ପରସା ଭାବ ଗହ ଗହ, କେଭନୁ ଗଲାନ ହଜି। ଆର୍ ସେ ଭୁଜି ଦେଖ, ଭାବର ଭୁଜି ଥିଲା ରେ, ଇ ବଫେଥି ଗଲାନ ହଜି, ବଫେଥି ଗଲାନ ହଜି। ଆଏଜ୍ କାଲି ବି ସେ ଭୁଜିକେ ଆମର୍ ବାଗିର୍ ଲୋକ୍ ମରୁଛନ୍ ଖୁଜି ଖୁଜି, ମରୁଛନ୍ ଖୁଜି ଖୁଜି, ମରୁଛନ୍ ଖୁଜି ଖୁଜି। ଆର୍ ଟୁଏ ଦେମି କାଁ ବୋଲୁଥିଲେ, ଆନୁଥିଲେ, ଆର୍ ଟିକେ ଖା ବୋଲ। ଶିକାର ବି ଖୁବ୍ ଦେଶୀ ଲୋକ୍ ଥିଲା, କେତେ ମାନ୍ୟ ଦାନ୍ୟ ଧରିକିରି ଦଉଥିଲେ। ଆର୍ ଆଜକାଲି ଯାଇକିରି ଦେଖ ତ କେନ୍ତା କଥା ଥିଲା ଆର୍ କେନ୍ତା କଥା ହେଲା। ଆର୍ ଅତି ପୁରୋହିତ ବାଗିର୍ ଲୋକ୍ ବି ଦେଖ ତ ଖଲି ଧରିକିରି ଠିଆ ହେଲା ବାଗିର୍ ଲାଗ୍ସି। ଆସୁନ୍ ସଭେ ଆମର୍ ସଂସ୍କୃତି ନିକେ ପଲାମା, ଫେର୍ ସେନ୍ତା ବସିକରି ଖାଏମା, ଭାବ୍ ସରସର୍, ଭାବର୍ ଦିଆ ଦିଆ ହେମା, ଖଲି ପକାମା, ଦନା ଚାରି ତରା ପକାମା, ଆସନି ପକେଇକିରି ମସ୍ତ ସେ ଖାଏମା। ଆମର୍ ସଂସ୍କୃତିକେ ବଞ୍ଚେଇକରି ରଖମା ମହାରାଜ। ଆପଣ ସୁଯୋଗ ଦେଲେ ବୋଲିକରି ମୁଇଁ ଜୁହାର କରୁଛେଁ କେତେ। ଆପଣ ସୁଯୋଗ ଦେଲେ ବୋଲିକରି କେତେ କେତେ ମୁଇଁ ଜୁହାର କରୁଛେଁ। ଏନ୍ତା ଭାବ ରଖିଥିବେ, ଘାଏ ଘାଏ କାମ ଦଉଥିବେ ମତେ। ଏନ୍ତା ହେଲେ ଘାଗେ ସମତିକର୍ ସାଙ୍ଗେ ଭେଟ୍ ଘାଟ ପଡ଼ି ହେସି। ଆର୍ ସବକେ ଲାଷ୍ଟକେ ମୁଇଁ କହେମି, ବଡ଼ମାନକୁ ମୋର୍ ଜୁହାର କରୁଛେଁ, ଛୁଏ ଥାଉନ୍ ଭଲେ, ମରିଗଲେ କୁଆର ରାଇଜରେ, ଇନୁ କାଣା ନେମା ମଲେ, ତୁମର ଆମର ଇ ଭାବଟା ସବୁଦିନେ ଥାଉ। ଦେବା ଗଲେ ମା ପାଟମେଶ୍ରୀ, ମା ଦଶମତୀ, ମା ସମଲେଶ୍ୱରୀ, ଆମକୁ ଇ କଥାଟା ଦଉ, ଇ କଥାଟା ଦଉ, ଇ କଥାଟା ଦଉ। ଅଚ୍ୟୁତ ଭାଇକେ ଗୁଟେ କରତାଳି ଆଉ ଗୁଟେ ହୁଳହୁଳି ଦିଅ, ଏତେ ସ୍ୱାଗତ।